ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ସମସ୍ତେ? ଆମର୍ ସମସ୍ୟା ଆମର୍ ସମାଧାନ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମସ୍ତ ବନ୍ଧୁମାନଙ୍କୁ ସ୍ୱାଗତମ। ତ ଚାଲୁନ୍, ଆଜି ଦେଖମା ସମ୍ବଲପୁର ଶାଢ଼ୀ କେନ୍ତା ହିସାବରେ ତିଆରି ହଉଛେ। ଦେଖୁନ୍, ଏଟା ଆମର୍ ସମ୍ବଲପୁରୀ ପାଟ ତିଆରି ହେବାର ପ୍ରୋସେସଟା ଦେଖୁନ୍। ଆଉ ଶାଢ଼ୀ କେନ୍ତା ଲାଗୁଛେ, ଆପଣମାନେ କମେଣ୍ଟ ବକ୍ସରେ ନିହାତି ଜଣାବେ। ଆଉ ଇ ଟାଇପ୍‌ର ହ୍ୟାଣ୍ଡଲୁମ୍ ଶାଢ଼ୀ ବି ଯଦି କାହାର ଦରକାର ଅଛେ, ମତେ କଣ୍ଟାକ୍ଟ କରିପାରବେ ଆଉ ଆପଣମାନେ ନେଇପାରବେ। ତ ଦେଖୁନ୍, ଏଟା ଗୁଟେ ଗୁଟେ ସୂତାରୁ ଏକା ଶାଢ଼ୀ ହେସି। ତ ଇତାର ବହୁତ ଲମ୍ବା ପ୍ରୋସେସ୍ ଅଛେ। ଇ ପ୍ରୋସେସ୍ ଦେଇକରି ଏକା ଗୁଟେ ଶାଢ଼ୀ ହେସି, ଯେନ୍ଟା କି ବହୁତ ମେହନତରେ ହେସି ଶାଢ଼ୀ। କେତେ ବଢ଼ିଆ ସୁନ୍ଦର ଦିଶୁଛେ। ଆଉ ଇ ଭିଡ଼ିଓଟା କେନ୍ କେନ୍ ଜାଗାରୁ ଆପଣମାନେ ଦେଖବେ, ସେ କମେଣ୍ଟ ବକ୍ସରେ ନିହାତି ଜଣାବେ। ଆମେ ବି ଜାନିପାରମୁ ଆମର୍ ସମସ୍ୟା ଆମର୍ ସମାଧାନରେ କେନ୍ କେନ୍ ଜାଗାକେ ଆମର୍ ଭିଡ଼ିଓ ପହଞ୍ଚି ପାରୁଛେ। ଭିଡ଼ିଓକେ ଦେଖୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଗକେ ଏନ୍ତା ସମ୍ବଲପୁରୀ ମେକିଂ ଶାଢ଼ୀ ଡିଜାଇନର ଗୁଡ଼େ ଭିଡ଼ିଓ ମାନେ ବି ଆସବା, ଯେନ୍ଟା କି ଆପଣମାନେ ଦେଖବାକେ ପାଇବେ। ଏଟା ହ୍ୟାଣ୍ଡଲୁମ୍ ପ୍ରୋସେସରେ ହଉଛେ। କେତେ ବଢ଼ିଆ, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, ଦେଖୁନ୍। ତ ଆଜିର୍ ଲାଗି ଏତ୍କି, ଫେର୍ ନେକ୍ସଟ ଦେଖା ହେମା ଆରୁ ଗୁଟେ ଭିଡ଼ିଓରେ। ରହିଲି, ସମସ୍ତଙ୍କୁ ବାଏ ବାଏ। Thank you for watching.